ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଇଟା ହଉଛେ ଦେଖୁନ୍ ପୋଜୁତିଆର ସକାଲେ। ମୁଇଁ ରାତି ମେହେନ୍ଦି ଲଗେଇକରି ଶୁଇ ପଡ଼ିଥିଲି। ଦେଖୁନ୍ ହାଇଟା ଦେଖଉଛେ କେତେ ରଚିଛେ କାଣା, ଏଟା ପଛେ ଆହୁରି ଡାର୍କ ହେବା। ଆଉ ସବୁଆଡ଼େ ମେହେନ୍ଦିର ଛୁକଲା ମାନେ ସବୁ ଛାଲି ମାନେ ଦେଖୁନ୍ ଘର ଜାକିର୍ ପଡ଼ିଛେ। ରାତି ଏଟା ସବୁ ଏନ୍ତା ପଡ଼ିଯାଇଛେ, ଶୁଇଥିଲି ଲଗେଇ କରି। ଆଉ ଏଟା ସବୁ ସଫା କରମି ନୁହେଁ କରେ, ହଜବେଣ୍ଡକୁ ଏଟା ଚାହା ଦେଇଦେଲି ନ ଥରେ, ଆଉ ଫେର୍ ଥରେ ଏଟା ବସେଇଛେ। ଆଉ ଦେଖୁନ୍, ମୁଇଁ ଆର ହାତେ ବି ମେହେନ୍ଦି ଲଗାସି, ତାହାକୁ ବଟେଇ ଦେଲି ନ, ଆଉ ଇହାଦେ ଆର ହାତେ ମୁଇଁ ଫେର୍ ମେହେନ୍ଦି ଲଗାମି। ଆଉ ଆର ହାତେ ନା ଇଟା ସେ ଉପରେ ଆମର ଜଣେ ରହେସନ୍ ଝିଅଟେ, ସେ ଲଗେଇଦେବେ ମତେ। ଆଉ ଏଟା ଯେନ୍ ମେହେନ୍ଦି ଏ ସେଟା ପୁରା 10 ମିନିଟ୍ରେ ପୁରା ଡାର୍କ ହେଇଯାଏସି ବୋଇଲେ, ତ ମୁଇଁ ଲଗେଇଦେମି ତାକର୍ ନ ମେହେନ୍ଦି। ଆଉ ଇତାକୁ ମୁଇଁ ବଟେଇ ଦେଲି ନ ଫାଷ୍ଟ, ଆଉ ଏଟା ବନେ ମାନେ ସକାଲ ହେଇଥିଲା। ଆରୁ ମୁଇଁ ଇଟା ପହଲା ମେହେନ୍ଦି ଲଗେଇଦେମି, ତାପରେ ଗୁଟେ ହାତେ ମେହେନ୍ଦି ଲଗେଇକରି ଏଟା ଶୁଖି ଯାଇସି ଘାକେ ବଲଛନ୍, ତାପରେ ମୋର୍ ଘରର୍ କାମ୍ କରି ବସ୍ମି ବେଲେ ସେ ମେହେନ୍ଦି ବି ଶୁଖିଯିବା। ଦେଖୁନ୍, ମୁଇଁ ଲଗେଇକରି ପଲେଇ ଆଇଲି ନ, ସେ ବି ବଢ଼ିଆ ଲଗାଲେ। ଆଉ ମୁଇଁ ଏଟା ବେଶୀ ଡିଟେଲରେ ସୁଟ୍ ନାଇଁ କରି। ଆଉ ଏଟା ଆର ହାତର ମେହେନ୍ଦି ଦେଖୁନ୍ ଛାଡ଼ି ଯାଇଛେ। ଆଉ ଏଟା ନା ହଉଛେ ପୋଜୁତିଆର ସକାଲ 14 ତାରିଖର ଭିଡିଓ ଏ। ତାପରେ ଦେଖୁନ୍, ସବୁ ଗଛେ ଗୁଛା ସବୁଆଡ଼େ ପାଣି ଦେଇଦେଲି ନ। ତାପରେ ମୁଇଁ ବି ଦେଖୁନ୍ ଫ୍ରେଶ୍ ହେଇକରି ଗାଧି ଗୁଧା କରି ପଲେଇ ଆସଲି ନ। ମୋର୍ ମେହେନ୍ଦି ବି ଦେଖୁନ୍, ଏ 10 ମିନିଟ୍ ନ ରଖିଥିଲି, କିନ୍ତୁ ବହୁତ ବଢ଼ିଆ ଡାର୍କ ହେଇଛେ। ପୂଜା ପାଠ କର୍ମା। ତାପରେ ପୂଜା ପାଠ କରି କରି ଇହାଦେ ସବୁ ମାନେ ରନ୍ଧା ବଢ଼ା ତାକର୍ ଲାଗି, ହଜବେଣ୍ଡକର୍ ଲାଗି ଟିକେ ନ କର୍ମି। ଆରୁ ଯେ ଯେନ୍ଟା ମାନେ ଡେଲି ୟୁଜ୍ କରସି, ଡେଲି ୟୁଜ୍ କରିକି ଟିକେ ମାନେ ମଇଲା ଏନ୍ତା ରହେସି, ତ ସେ ଟିକେ ଟିକେ ମାଜିଦେମି ଆଜି ବୋଲି ଭାବୁଛେଁ। ସେଥିର ଲାଗି ଇୟରିଙ୍ଗକେ ଖୋଲି ଦେଇଛେଁ ମୁଇଁ। ଠିକ୍ ଅଛେ, ଫିର୍ ଭେଟ୍ ପଡ଼ମା। ତାପରେ ଦେଖୁନ୍, ମୋର୍ ପୂଜା ବି ସରିଗଲାନ, ମୁଇଁ ଆଉ ସୁଟ୍ ନାଇଁ କରି ଡିଟେଲରେ। ଏଟା ଭିତରେ ଦେଖୁନ୍ ପୂଜା କରିଦେଇଛେଁ, ତୁଳସୀ ଚଉରାରେ ପୂଜା କରିଦେଇଛେଁ। ତାପରେ ଭାତ ହେଲାନ, ମୋର୍ ଡାଲି ବି ହେଲାନ, ଆଉ ଭେଣ୍ଡି ପିଆଜ କରିଦେମି, ଆଉ ବି କାଣା କରସି ମୁଇଁ, ଭଜା ଭୁଜି ଟିକେ କରିଦେସି, ଆଉ ସେଟା ମୁଇଁ ନାଇଁ ଦେଖି, ଆଉ ଦହି ସଲାଡ୍ କରିଦେଇକରି ହଜବେଣ୍ଡକୁ ଦେଇଦେସି। ଆଉ ତାପରେ ଦେଖୁନ୍, ଏଟା ମୁଇଁ ଦିହିପହରେ ଏଟା ତାକୁ ଖାନା ପିନା ସବୁ ସରିଗଲାନ, ଏଟା ମୁଇଁ ଦୁବ୍ ଦୁବା ସବୁ ବାନ୍ଧିଦେଲି ମୁଇଁ। ଆରୁ ଦୁବ୍ ଦୁବା ସବୁ ବାନ୍ଧିଦେଲି, ଚାଉଲ୍ ମୁଇଁ ଗନିକି ରଖିଥିଲି, ସବୁ ମାନେ ଏଟା ରେଡି ରୁଡା କରିଦେଲି। ତାପରେ ଦେଖୁନ୍, ମୋର୍ ସୁନାର କାନଟା ଖୋଲି ଦେଇଥିଲି, ସବୁ ଡେଲି ୟୁଜ୍‌ରଟା, ଚେନ୍, ମଙ୍ଗଳସୂତ୍ର ସବୁ ଏଇଟା ମାଜ୍ମି ବୋଲିକରି। ଗରମ ପାଏନ୍ ଟିକେ ସେନ ଆମେ ଏଇଟା ଦେଇଦେଲି ମୁଇଁ ଲିକ୍ୱିଡ଼ର ଡିଶୱାଶ୍, ଲିକ୍ୱିଡ଼ ଡିଶୱାଶ୍, ଆଉ ସେନ ହଲ୍ଦି ଟିକେ ପକେଇଦେଲି, ଆଉ ଏଟାକେ ମାଜି ମୁଜା କରି ରଖିଦେଇଛେଁ। ଦେଖୁନ୍, ଚେନ୍, ମଙ୍ଗଳସୂତ୍ର ଆଉ କାନଟା। ତାପରେ ଏଇଟା ବାବୁ ଏଇଟା ଆସିଥିଲା, ବାବୁକେ ଏଇଟା ଦେଖୁଥିଲି ଟିକେ। ଦେଖୁନ୍, କାବ୍ୟା ଏଇଟା ରଙ୍ଗୋଲି କାଟିଛନ୍। ଆଉ ଏଇଟା ହେଇଗଲା ନା 4:30 ଆଡ଼କେ। ଦେଖୁନ୍, ଏଟା ବାବୁ ବୁଲି ଯିମି, ବୁଲି ଯିମି ହଉଛେ, ତଲକେ ଯାଉଛେ। ତାପରେ ଦେଖୁନ୍, ମୁଇଁ ମୁଗ୍ ଟିକେ ବୁତରେଇଥିଲି ତିଖ୍‌ରିର ଲାଗି। ଏଇଟା ଦୁକାନର ମୁଗ୍ ଏ, ହଲଦିଆ ମୁଗ୍ ଯେନ୍, ବିନା ଚୁପା ବାଲା, ବିନା ଛାଲି ବାଲା, ସେଟାକେ ବୁତରେଇଥିଲି। ମୁଇଁ ଭାବଲି ତିଖ୍‌ରି ଟିକେ ଘାଣ୍ଟି ଦେସି, ନୁହେଁ ତ ଡାକନ୍ ତେଲ୍, 5 ଆଡ଼କେ ହେଇଯାଇଥିଲା ନ, ନୁହେଁ ତ ହଜବେଣ୍ଡକୁ ବି ଚାହା ଦେଇକରି ବଟେଇ ଦେଇଥିଲି ନ, ଆଉ ନୁହେଁ ତ ଡାକନ୍ ତେଲ୍, ଆରୁ ମୁଇଁ ଏଇଟା ତିଖ୍‌ରି କରିଦଉଥିସି ବୋଇଲି। ନାଇଁ, ସରି, ଆଜି ତାକର୍ କାମ୍ ଥିଲା, ନାଇଁ ରହି ଆଉ ଦିହିପହରେ ପଲାଲେ ବୋଧେ। ହଁ, ଯାଇଥିଲେ, ତ ମୁଇଁ ଇଟା ତିଖ୍‌ରି କରିଦେସି, ଆଉ ତାପରେ ଯିମି ଯେ ବଢ଼ିଆ ତିଖ୍‌ରି ବି ବସି ଯାଇଥିବା, ଆଉ କାଠି ଗାଡ଼ି କରି ଆଇଲା ବେଲେ ବୋଇଲି। ଆଡ଼େ ଦେଖୁନ୍, ଇ ଡାଲିଆକେ ସଫା କରି ଧୁଇଦେମି, ଆଉ ଇ ଜାଗାରେ ମୁଇଁ ଜତନି ଘାଣ୍ଟମି, ଜତନି ବୋଲଛେ, ସରି, ତିଖ୍‌ରି, ମୁଗ୍ ତିଖ୍‌ରି ବନାମି। ତାପରେ ଦେଖୁନ୍, ପାଣି ଟିକେ ଦେଇଦେଲି, ଆର୍ ମୁଇଁ ଚିନି ଟିକେ ଦେଇଦେମି, ଆଉ ସେ ଚିନିକେ ଟିକେ ମେଲ୍ଟ କରମି, ତାରପରେ ସେ ତିଖ୍‌ରିକେ ମୁଇଁ ପକେଇକରି ଘାଣ୍ଟୁଥିମି। ତିଖ୍‌ରି, ମାନେ ମୁଗକେ ଯେନ୍ ବୁତରେଇଥିଲି ମୁଇଁ, ସେଟାକେ ପୁରା ପାଲିସ୍ କରିକିରି ପିସିଦେଲି ଦେଖୁନ୍ ଗ୍ରାଇଣ୍ଡରରେ, ଆଉ ସେଟାକେ ଏଇଟା ଏନ ଦେଇଦେମି। ଆଉ ଚିନିକେ ଟିକେ ମେଲ୍ଟ ହେବାର୍‌କେ ଦେମି, ତାରପରେ ମୁଇଁ ତିଖ୍‌ରିକେ ରୁକିଦେମି। ଦେଖୁନ୍। ଆଉ ଏଟାକେ ତାପରେ ଘାଣ୍ଟମି, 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 ଘାଣ୍ଟମି। ଆଉ ଟିକେ ଏନ ନା ମୁଇଁ କାଜୁ ଫାଜୁ ଦେସି ସବୁଥର, ଇଥର ମୁଇଁ ଭୁଲିଗଲି ମଗାବାର୍‌କେ, ବେଲେ ମୁଇଁ ଏନ୍ତା ଆଉ କିଛି ନାଇଁ ଦିଅନ, ଘାଣ୍ଟି ଦେମି, ନାହେଲେ ନ ଇଲାଚି ଟିକେ ଠେସି କରି, କାଜୁ ଟିକେ, କିସମିସ୍ ଟିକେ ଦେଲେ ଭଲ୍ ହେସି। ଆଉ ମୁଇଁ ଗୁଆ ଘିଅ, ଇଟା ଗାଏ ଘି ଏ, ଘରର୍ ବନାଲାଟା। ଦେଖୁନ୍, ଗାଏ ଘି 2 ଚାମଚ ଦେଇଦେମି, ଘି ଟିକେ ଦେଇଦେଲେ ବହୁତ ବଢ଼ିଆ ହେସି। ତାପରେ ଭଲ୍ କରି ଏଟାକେ ଘାଣ୍ଟି ଦେମି। ଦେଖୁନ୍, ଏଟା ବସି ବସଲାନ, ଗାଢ଼ା ହେଇ ବସଲାନ ଦେଖୁନ୍। ଆର୍ ମୁଇଁ ସିମ୍‌ରେ ଘାଣ୍ଟୁଥିଲି, ମାନେ ଭିଡିଓରେ ଟିକେ ମାନେ ଏଟା କାଟି କାଟି ଦେଇଛେ, ସ୍ପିଡ୍ କରିଦେଇଛେ, ନାହେଲେ ମୁଇଁ ଏଟା ସ୍ପିଡ୍, ମାନେ ସରି, ସିମ୍‌ରେ ଘାଣ୍ଟୁଥିଲି ଦେଖୁନ୍। କାଁ ଲେକିନ୍ ହାଇ କରିଦେଲେ ନା ଫ୍ଲେମ୍‌କେ ଗ୍ୟାସ୍‌ର, ସେଟା ତଲେ ଲଟକି ଯାଏସି, ତଲି ଲାଗି ଯାଏସି, ପୁଡ଼ି ଯିବା। ଆର୍ ଏଟା ଥାଲି ଗୁଟେ ଆନଲି, ଇନ ମୁଇଁ ତିଖ୍‌ରିକେ ରଖିଦେମି ଦେଖୁନ୍। ଟିକେ ଘି ସୁଆଲି ଦେଲି ସେନ ବି, ନାଇଁ ଦେଲେ ବି ହେସି, ଉତ୍କି ଯାଏସି ବଢ଼ିଆ କରି, ବାକି ଟିକେ ଦେଇଦେଲି ମୁଇଁ ହେନ। ଆଉ ତାପରେ ଇନ ଭଲ୍ କରି ସେଟାକେ ଫେଲେଇ ଦେମି ହେଲା ପରେ ଦେଖୁନ୍। ଆଉ ବଢ଼ିଆ ହେଇଥିଲା, ବହୁତ ବଢ଼ିଆ, ପୁରା ପିସ୍ ପିସ୍ କରି କାଟି ଦେଇଥିଲି, ବଢ଼ିଆ ଉସ୍କି ଥିଲା ଦେଖୁନ୍। ତାପରେ ଏଟାକେ ନା ଘାଣ୍ଟି ଦେସି। ଏଟା ଟିକେ ଟାଇମ୍ ଲାଗ୍ସି, ବାକି ସିମ୍‌ରେ କଲେ ଟିକେ ଟାଇମ୍ ଲାଗ୍ସି, ଆଉ ଭଲ୍ ହେଇଥିଲା। ହେତେ ବି ଟାଇମ୍ ନା ଲାଗେ, ହେସି, ଗାଢ଼ା ହେଇଯାଏସି, କିନ୍ତୁ ଟିକେ ସିମ୍‌ରେ ଟିକେ ଘାଣ୍ଟୁଥିଲେ ଠିକ୍ ହେସି। ତାପରେ ଏଇଟା କରିଦେମି, ଏଇଟା କରି ସାରୁନ୍ ସାର୍ ନା ମୁଇଁ ରେଡ଼ି କରିଦେଇଛେଁ। କାଠି କାଢ଼ି ଯିମୁ ଆମେ, କାକେର୍ ଆରୁ କାଠି ଯେନ୍ ଇହାଦେ ଚାରିଟା କାଠି ଆଉ ସକାଲେ ଚାରିଟା କାଠି, ସେଟା ରେଡ଼ି କରିଦେଇଛେଁ ମୁଇଁ। ସେଟା ଗାଡ଼ି ଯିମୁ, ତାପରେ ଏଇଟା କରି ସାରମି ଆଉ ତାପରେ ଆମେ ବାହାରସୁଁ ଚକି ଗାଡ଼ି ଯିବାର୍‌କେ। ତାପରେ ଦେଖୁନ୍, ମୁଇଁ ରେଡ଼ି ହେଇଗଲିନ, ଏଇଟା ଯିମୁ ଆମେ। ଏଇଟା ଦେଖୁନ୍, ମୋର୍ ପୂଜା ସାମାନ ବି ସବୁ ଇଆଡ଼େ ଥୁଇ ଦେଇଛେଁ ରେଡ଼ି କରି କରି। ଆଉ ଏଇଟା ମୁଇଁ ଇଥର ନା ଲିଆ ନାଇଁ ମଗେଇ, କାରଣ ମୋର୍ ବରଗଡ଼ ଯିବାର ଥିଲା, ବରଗଡ଼ କରବାର ଥିଲା, ତ ମା ସବୁ ରେଡ଼ି କରିଥିଲେ। ତାପରେ ଲାଷ୍ଟ ମୋମେଣ୍ଟରେ ଫେର୍ ଡିସିଜନ୍ ନେସି ଯେ ଇନ କରମି ଆଉ ସକାଲୁ ଯିମି ବୋଲିକରି, କିଛି କାମ୍ ଥିସି ଇନ ଯେ। ବଏଲେ ମୁଇଁ ଆଉ ଲିଆ ନାଇଁ ମଗେଇନ, ଏଇଟା କିରଣ ମତେ ଦେଇଥିସନ୍, କିରଣ ବଏଲେ କାବ୍ୟାର ମା ମତେ ଦେଇଥିସନ୍ ଏଇଟା ଲଡୁ ବନେଇ କରି। ତାପରେ ଦେଖୁନ୍, ଆମେ ପଲେଇ ଆଇଲୁନ ଇନ ଚକି ଗାଡ଼ବାର୍‌କେ। ଏଇଟା ଜଣେ ଜଣେ କରି ଇନ ବେଲ୍ ମାନେ ମୁଠା ମୁଠା କରି ଦେସୁଁ ଆରୁ ଇନ ଗାଡ଼ସୁଁ। ଦେଖୁନ୍, ଚକି ଗାଡ଼ି ଦେଲୁନ। ତାପରେ ଇହାଦେ ଘରକେ ଆମୁ ଟିକେ ଗାଧି ପାଧି କରି ନୂଆ କପଡ଼ା ଲତା ସବୁ ସଫାଟା ପିନ୍ଧି କରି ବାହାରି କରି ଫେର୍ ପୂଜା କରି ଆସ୍ମୁ। ଦେଖୁନ୍, ମୁଇଁ ଆସିକରି ସନ୍ଧ୍ୟା ଦେଇଦେଲି, ପହେଲା ଗାଧି ପାଧି କରି ସନ୍ଧ୍ୟା ଦେଇଦେଲି, ଘରର୍ ପୂଜା କରିଦେଲି, ତୁଳସୀ ଚଉରାରେ ବି ପୂଜା କରିଦେଲି। ଏଇଟା ମୋର୍ ନୂଆ ଶାଢ଼ୀ ଦେଖୁନ୍, ପୁଅ ଜିତିଆର ଲାଗି ଘିନିଥିଲି। ଆଉ ଏଇଟା ନା ମୁଇଁ ଅନଲାଇନ୍ ମଗେଇଥିଲି ମିଶୋରୁ, ଆଉ ଭଲ୍ ବାହାରିଲା ବି, ମତେ ଭଲ୍ ଲାଗଲା ଏଇ ଶାଢ଼ୀ। ବେଲେ ମୁଇଁ ଦେଖୁନ୍ ରେଡ଼ି ହେଇକରି ଶାଢ଼ୀ ପାଢ଼ୀ ପିନ୍ଧିଦେଲିନ। ତାପରେ ମୁଇଁ ଇହାଦେ ଦେଖୁନ୍, ମୁଇଁ ଯେନ୍ତା ରେଡ଼ି ହେମି ଦେଖୁନ୍, ଛୁଟିଆଟେ ମେକଅପ୍‌ର କିଛି ପାର୍ଟ ଦେଖୁନ୍। ତ ଦେଖୁନ୍, ମୁଇଁ ପହେଲା ନା ଇଟା ଲଗେଇଦେଲି, କାଣା ଲଗାଲି? Aloe vera jail. ହଁ, ପ୍ରାଇମରର ଜାଗାରେ ଏଲୋଭେରା ଜେଲ୍ ବି ଲଗେଇ ପାରବେ। ତାରପରେ ନା ଏଲୋଭେରା ଜେଲ୍ ପରେ ମୁଇଁ ଲଗେଇଦେମି ବିବି କ୍ରିମ୍, ଆଉ ତାର ସାଙ୍ଗେ ମୁଇଁ ଗାର୍ନିୟର ଲାଇଟ୍ କ୍ରିମ୍ ଲଗାସି। ଏକରେ ଦୁଇଟାକେ ମିକ୍ସ କରି କରି ଲଗାଲେ ବି ହେବା, ନାହେଲେ ଫାର୍ଷ୍ଟ ଗାର୍ନିୟର କ୍ରିମ୍ ଲଗେଇକରି ତାରପରେ ବିବି କ୍ରିମ୍ ଲଗାଲେ ବି ହେବା, ନାହେଲେ ଫାର୍ଷ୍ଟ ବିବି କ୍ରିମ୍ ଲଗେଇକରି ତାରପରେ ଗାର୍ନିୟର ଲଗାଲେ ବି, ଯେନ୍ଟା କଲେ ହେବା। ମୁଇଁ ଟିକେ ଟିକେ ବିବି କ୍ରିମ୍ ଦେଇଦେଲି, ତାପରେ ଫେର୍ ହେୟାର କ୍ରିମ୍ ବି ଦେଇଦେଲି। ଦେଖୁନ୍, ତାପରେ ମୁଇଁ ନା ମୋର୍ ବହୁତ ହରବର ଥିସି, ପୂଜାର ଲାଗି ବାହାରବାର ଥିସି ବେଲେ ମୁଇଁ ହାତେ ନ ବ୍ଲେଣ୍ଡ କରିଦେସି ସବୁ, ଆଉ ହାତେ ନ ଲଗେଇଦେସି। ଦେଖୁନ୍, ଟିକେ ଲାଇଟନିଂ ଦିସ୍ଲା କି ନି ଦେଖୁନ୍। ତାପରେ ଦେଖୁନ୍, ଇଟା ହଉଛେ ବ୍ଲୁ ହେଭେନର ଇନଷ୍ଟାଣ୍ଟ ଗ୍ଲୋ ଫେସ୍ ପାଉଡର। ଇଟା ବି ବଢ଼ିଆ ଗ୍ଲୋ ଦେସି, ସତେ ଇନଷ୍ଟାଣ୍ଟ ଗ୍ଲୋ ଦେସି ଦେଖୁନ୍। ହେଇଗଲା ଦେଖୁନ୍। ତାପରେ ଇହାଦେ ଲଗେଇଦେମା ଟିକେ ଆଇସାଡୋ। ମୁଇଁ ମୋର୍ ଶାଢ଼ୀ କଲର୍ ଲଗାମି, ରାନୀ କଲର୍। ଆଉ ଇଟା ବି ମୁଇଁ ହାତେ ନ ଲଗେଇ ଦେସି, କାରଣ ଲେଟ୍ ହେଇଯାଇଥିସି ନା, ବ୍ରସ୍ ଫ୍ରସ୍ କାଢ଼ଲା ବେଲେ ଫିର୍ ବିଲ୍ ହେବା ବଲସି। ଆଉ ହାତେ ତ ବହୁତ ବଢ଼ିଆ ବ୍ଲେଣ୍ଡ ହଉଥିଲା ଆଙ୍ଗ୍ଠିରେ, ଆଉ ବହୁତ ବଢ଼ିଆ ଲାଗୁଥିଲା। ବେଲେ ମୁଇଁ ଦେଖୁନ୍ ମୋର୍ ଶାଢ଼ୀ କଲର୍ ଲଗେଇଦେଲି, ଆଉ ଟିକେ ସିମରି ଟାଇପ୍‌ର ଟିକେ ଗୋଲ୍ଡେନର ଲଗେଇ ଦେସି। ଦେଖୁନ୍, ସାଇନିଂ ଦଉଛେ ଟିକେ ଟିକେ, ଗୋଲ୍ଡେନ ଆରୁ ରାନୀ କଲର୍ ମିକ୍ସ କରିକି ଲଗେଇ ଦେଇଛେ। ତାପରେ ଆଇଲାଇନର୍ ଦେଖୁନ୍ ମୁଇଁ ଲଗେଇ ଦେସି, ଆଉ ଟିକେ ଆଇଲାଇନର୍ ନା ଟିକେ ୱିଙ୍ଗସ୍ ମୁଇଁ ତାର୍ କରସି, ଇଆଡ଼ର ୱିଙ୍ଗସ୍ ଟିକେ ମତେ ବଡ଼ ଲାଗୁଛେ। ଦେଖୁନ୍, ଫେର୍ ଟିକେ ଟିସୁ ପେପରରେ ସେଟାକେ ଟିକେ ଛୋଟ ଛୋଟ କରିଦେମି। ଦେଖୁନ୍, ଇଆଡ଼ରଟାକେ ଫେର୍ ଟିକେ ବଡ଼ କରିଦେଲି, ତା ସେ ମ୍ୟାଚ୍ ହେବା ବୋଲିକରି। ବାକି ଟିକେ ବେଶୀ ବଡ଼ ଲାଗଲା ଦୁହିଟା, ବେଲେ ଫେର୍ ଟିକେ ଟିସୁ ପେପର ଆନିକରି ଫେର୍ ଟିକେ ଟିକେ ଛୋଟ କରିଦେମି। ହେଭି ମେକଅପ୍ ଦିସ୍ବା ନାହେଲେ ଟିକେ ବେଶୀ ବଡ଼ ବଡ଼ ୱିଙ୍ଗସ୍ ହେଇଗଲା ବୋଲି ଭାବଲି। ଆର୍ ଦେଖୁନ୍, ଟିସୁ ପେପରରେ ଟିକେ ଟିକେ ଛୋଟ କରିଦେମି, ପୁଛିଦେଲି। ତାପରେ ତଲଟା ଟିକେ, ତଲେ ଫେର୍ ଟିକେ ଆଡ଼ଜଷ୍ଟ କରିଦେମା, ଟିକେ ଫେସ୍ ପାଉଡର ଦେଇଦେମା ବେଲେ ଟିକେ ସେଟା ମେକଅପ୍ ହେଇଯିବା, ଯେନ୍ ପୁଛିଥିଲା ସେ ଜାଗାରେ। ଦେଖୁନ୍। ତାପରେ ଆଇଲାଇନର୍ ହେଇଗଲା, ତାପରେ ଲଗାମା କାଜଲ। ଆଇବ୍ରୋ ନାଇଁ ଲଗାବା, ତାହେଲେ ଆଇବ୍ରୋ ଲଗେଇଦେଲି ଦେଖୁନ୍। ତାପରେ ଲଗାମା କାଜଲ। କାଜଲ ବି ହେଇଗଲାନ, ଲଗେଇଦେଲିନ ମୁଇଁ। ତାପରେ ଦେଖୁନ୍, I makeup ହେଇଗଲା, ଫେସ୍ ମେକଅପ୍ ହେଇଗଲା। ଇହାଦେ ଆମେ କର୍ମା ହେୟାର ଷ୍ଟାଇଲ୍। ହେୟାର ଷ୍ଟାଇଲ୍ ବି ସିମ୍ପଲି କର୍ମି। ଗରମ ତ ବହୁତ ଲାଗୁଥିସି, କାଣା କହେବି, ଖୁପା କରିକିରି ପଲେଇ ଯାମି ଏନ୍ତା ଲାଗୁଥିସି। ବାକି ଆଜି ହେଲେ କେତେ ଖୁପା କରି କରି ଯିମି, ବେଲେ ଟିକେ ବାଲ୍ ବୁଲି ଟିକେ ଛାଡ଼ମା, ଗରମ ଲାଗଲେ ବି। ବେଲେ କିଛି ନାଇଁ, ଜଷ୍ଟ କ୍ଲଚରଟେ ଦେଇକରି ବାଲ୍‌କେ ଛାଡ଼ି ଦେସି। ଟିକେ ଟିକେ ଉପରେ ଜଷ୍ଟ ଟିକେ ଜଷ୍ଟ ପଫ୍ ମୁଇଁ ତାର୍ କରିଦେମି ଦେଖୁନ୍, ଆଉ ଗୁଟେ ଟିକଟକ୍ ପିନ୍ ଦେଇଦେମି, ଆରୁ ପଛାଡ଼କେ ଟିକେ ବାଲ୍ ମାନେ ଦେଇକରି ଛୁଟିଆ କ୍ଲଚର୍ଟେ ଦେଇଦେମି। ତାପରେ ଏନ ଦେଇଦେମି ଛୁଟିଆ କ୍ଲଚର୍ଟେ, ମୋର୍ ହେୟାର ଷ୍ଟାଇଲ୍ ହେଇଗଲା। ଆଉ ମୁଇଁ ବି ରେଡ଼ି ହେଇଗଲି। ତାପରେ ଦେଖୁନ୍, ମାଲିମୁଲା ତ ନା ପିନ୍ଧେ ମୁଇଁ କିଛି, ହେ ଚେନ୍, ମଙ୍ଗଳସୂତ୍ର ନ, କାଏଁ ବହୁତ ଗରମ ଲାଗୁଥିଲା। ଇୟରିଂଟା ଚେଞ୍ଜ କରମି। ତାପରେ ହେଲା ଲିପଷ୍ଟିକ୍। ଏ ଲିପଷ୍ଟିକ୍ଟା ନା ମୁଇଁ ଆନିଥିଲି ୱାଟର ପ୍ରୁଫ୍ ଏ, ବିଲକୁଲ ମାନେ ନାଇଁ ମେଟୁଥି। ମୁଇଁ ହାତେ ଟିକେ ଲଗେଇକି ଟେଷ୍ଟ କରିଥିଲି, ବାକି ଏତେ ଡାର୍କ ଦିଶବା ବୋଲି ମୁଇଁ ନା ଭାବିଥି, ବହୁତ ଡାର୍କ ହିଁ ଦିଶୁଥିଲା। ବାକି ଭଲ୍ ଲାଗୁଥିଲା ରେଡ୍ ଭେଲଭେଟ୍ ମୁଇଁ ତାର୍, ବାକି ବହୁତ ଡାର୍କ ଲିପଷ୍ଟିକ୍ ଏ। ଦେଖୁନ୍, ମାନେ ବିହାଘରରେ ପାର୍ଟି ଫାର୍ଟି ଯେନ୍ ଏନ୍ତାନ ବଢ଼ିଆ ଏ। ତାପରେ ହେଇଗଲା, ଲିପଷ୍ଟିକ୍ ବିନା କେନ ମେକଅପ୍ କମ୍ପ୍ଲିଟ୍ ହେବା? ଏବେ ମେକଅପ୍ କମ୍ପ୍ଲିଟ୍ ହେଇଗଲା। ତାପରେ କାନଟା ଚେଞ୍ଜ କରମି। ଦେଖୁନ୍, ଏଟା ମୋର୍ ଡେଲି ୟୁଜ୍ରଟା ଏ, ସୁନାରଟା ଟିକେ ଖୋଲିଦେମି। ଆର୍ ଫେନ୍ସିରଟା ସାରେ ପିନ୍ଧିଦେମି। ଦେଖୁନ୍, ଏନ୍ତା ଝୁମକା ଟାଇପ୍ର ମତେ ବହୁତ ଭଲ୍ ଲାଗ୍ସି। ତ ଏଇ ଝୁମକାରଟା ମୁଇଁ ଲୋକାଲ୍ ମାର୍କେଟରେ ହିଁ ଇଟା ଘିନିଥିଲି, ଦେଖୁନ୍। ଗୋଲ୍ଡେନ୍ କଲର୍ରେ ସବୁରେ ମ୍ୟାଚ୍ ହେବା ବୋଲି। ତାପରେ ହେଲା ଚୁଡ଼ିର ପାରି, ସରି, ଚୁଡ଼ିର ପାଲି ଆସଲା। ମ୍ୟାଚିଂ ଚୁଡ଼ି ଦେଖୁନ୍, ମୁଇଁ ଖୁଜି ଖୁଜି ଇଟା ମାନେ ପ୍ଲେନ୍ ଚୁଡ଼ି ପାଇଥିଲି ଗ୍ରୀନ୍ କଲର୍ର, ଏଟା ରାନୀ କଲର୍ର ମୋର୍ ପାଖେ ଥିଲା। ଗ୍ରୀନ୍ ଆଉ ରାନୀ ଯେହେତୁ ଶାଢ଼ୀରେ ଅଛେ, ମୁଇଁ ମିକ୍ସ କରି କରି ପିନ୍ଧମି ଗ୍ରୀନ୍ ଆଉ ରାନୀ କଲର୍ ଦେଖୁନ୍। ଆଉ ସୁନା ଚୁଡ଼ି ତାର୍ ସାଙ୍ଗେ ଭରିଦେମି, ଆଉ ଚୁଡ଼ି ପିନ୍ଧମି। ମୁଇଁ ପିନ୍ଧି ପିନ୍ଧା ସାରିଲେ ଦେଖାମି ଚୁଡ଼ି ସେଟ୍ କେନ୍ତା ବନେଇଛେ ଯେ। ତାପରେ ଦେଖୁନ୍, ଏଟା କାବ୍ୟା ଆସିଥିଲେ, କାଣା ଗୁଟେ ପଚରୁଥିଲେ ମତେ, ବୋଇଲେ ମୁଇଁ କଥା ହଉଥିଲି ତାକର୍ ସାଙ୍ଗେ, ଚୁଡ଼ି ପିନ୍ଧିଥିଲି ଆଉ। ତାପରେ ଦେଖୁନ୍, ମୋର୍ ଚୁଡ଼ି ହେଇଗଲା ରେଡ଼ି, ତାପରେ ମୁଇଁ ବି ରେଡ଼ି ହେଇଗଲି ଦେଖୁନ୍। ତାପରେ କାବ୍ୟା ଅଲତା ମଖେଇ ଦଉଛନ୍। ଦେଖୁନ୍, କାବ୍ୟା ତାକର୍ ମାର ସାମାନ ସବୁ ଛାଡ଼ି ଆଇଲେ ଆଉ ମୋର୍ ହେଲ୍ପର ଲାଗି ପଲେଇ ଆସିଥିଲେ, ତମରଟା ବି କାଣା କାଣା ନେଇ ଲାଗମି ଆଣ୍ଟି ବୋଲି, ଆଉ ମତେ ବହୁତ ଜଲ୍ଦି ଜଲ୍ଦି ଏଟା ଅଲତା ମଖେଇ ଦେଲେ ଦେଖୁନ୍। ତାପରେ ଦେଖୁନ୍, ଏଟା ଆମେ କାବ୍ୟା ସାଙ୍ଗେ ପଲେଇ ଆସିଥିଲୁ ପୂଜା ନିକେ। ଆଡ଼େ କଲସ୍ ବସେଇଛେ ମୁଇଁ ଦେଖୁନ୍। ଆଡ଼େ ପୂଜା କରୁଛୁ ଆମେ ସମସ୍ତେ, ଗୀତ ଇଟା ଗାଉଛନ୍, ଆମେ ଶୁନୁଛୁଁ। ଆଡ଼େ ପୂଜା କରୁଛୁ, ମଝିରେ ଦେଖୁନ୍ ମହାପୁରୁ ଅଛନ୍। ତାପରେ ଦୁତିବାହନ ଜନମ ହେସନ୍, ଆମେ ତାହାକୁ ସେଁକସୁଁ। ଆଉ ଡେବ୍ରି ପୂଜା ଆମେ କରି ସାରଲୁନ, ମୁଇଁ ଆଉ ସେଟା ନାଇଁ ସୁଟ୍ କରି ଡିଟେଲରେ। ତାପରେ ଦେଖୁନ୍, ଆମେ ଜଣେ ଜଣେ କରି ଇଟା ସେଁକୁଛୁଁ। ସିଆଡ଼ୁ ଇଟା ମହାପୁରୁ ଆସୁଛନ୍, ଆମେ ଜଣେ ଜଣେ କରି ସେଁକୁଛୁଁ। ଦେଖୁନ୍, ଶାଢ଼ୀର କାନିରେ ଧରିକରି ଏନ୍ତା ସେଁକସନ୍। ଯେନ୍ତା ଆମେ ଜନ୍ମାଷ୍ଟମୀରେ କରସୁଁ କି ନି, ସେନ୍ତା ଛୁଆ ସେକା ବି ଇନ ବି ହେସି। ସେନ କୃଷ୍ଣ ମହାପ୍ରଭୁଙ୍କୁ ସେଁକସୁଁ, ଇନ ଦୁତିବାହନଙ୍କୁ ସେଁକସୁଁ। ତାପରେ ଏଟା ମୋର୍ ପାଲି ଆସଲା, ଦେଖୁନ୍, ମୁଇଁ ବି ମହାପ୍ରଭୁଙ୍କୁ ସେଁକିଦେମି। ଆମେ ସିନ୍ଦୁର ଚନ୍ଦନ ମଖେଇ କରି ଗୁରସ୍ ପିଇ ଦେସୁଁ, ଆଉ ଫୁଲ୍ ଚଢ଼େଇ ଦେସୁଁ, ଜୁହାର କରସୁଁ। ଆଉ ତାପରେ ଗୀତ ମାନେ ଯେନ୍ ଯେନ୍ଟା ଆଏସି ଏଟା ଛିଁସନ୍, ଏଟା ତ ଜାନିଥିବେ। ତାପରେ ଦେଖୁନ୍, ରାତି ଏଟା ମୁଇଁ ପଲେଇ ଆସିନ ପୂଜା କରିକିରି, ହଜବେଣ୍ଡ ବି ଖାନା ଖାଇଲେନ। ତାପରେ ଯେତେ ବାସନ ଥୋଡ଼େ ବହୁତ ପଡ଼ିଥିଲା ସବୁ କ୍ଲିନ୍ କରିଦେଲି। ତାପରେ ଏଟା ମୁଇଁ ରାତି ମେକଅପ୍ କି ସବୁ ପୁଛି କରି ଦେଖୁନ୍ ଶୁଇ ପଡ଼ଲି। ଏଟା ସକାଲର ଟାଇମ୍ ଏ, ଅନ୍ଧାର ହେଇଛେ ଦେଖୁନ୍। ଆମେ ଏଟା ଚନା ଗିଲି ବାହାରଲୁ, ଯେନ୍ ଜାଗାରେ ଆମେ ଚକି ଗାଡ଼ିଥିଲୁ ସେ ଜାଗାରେ ଚନା ଗିଲମୁ। ଆଉ ଏଟା ଥୋଡ଼ି ନା ଗାଁ ଗଲି ଏ ଯେ ବନ୍ଧ କି କେନାଲ କି ନଦୀ ପାଏମୁ ବେଲେ ହେ ଜାଗାରେ ଟବ୍ ମାନକୁ ଉହୁଲେଇ କରି ଚନା ଗିଲି ଦେଲୁ। ସାଙ୍ଗେ ସାଙ୍ଗେ ଏଟା ବରଗଡ଼ ବାହାରି ଗଲୁ, ଡାଇରେକ୍ଟ ଆସଲୁ ରୋଟାରୀ ପବ୍ଲିକ୍ ସ୍କୁଲ। ସେନ ପ୍ରଜ୍ଞାନକେ ଛେଇ ଦେଲି ମୁଇଁ ଦୁବ୍। ତାପରେ ଘରକେ ଆଇଲୁ। ଏଟା ଘରେ ଏଟା ମା ମଖଉଛନ୍ ଦେଖୁନ୍, ଇତାକୁ ଦୁବ୍ ମଖଉଛନ୍। ଇ ପଇସା ଦେଖଉଥିସନ୍, ବାକି ସବୁ ପଇସା କେ ସାଇତି କରି ରଖିଛନ୍ ମା। ଯେଭୁ ସେ ମାନେ ଜାନଲେ ନ, ମାନେ ପୂଜାରଟା ଇଟା ସବୁ ପଇସା ପତର୍ ସବୁ ରଖିଥିସନ୍, କିଛି ଖର୍ଚ୍ଚା ନାଇଁ କରନ୍। ତାପରେ ବାପାକେ ଏଟା ମୁଇଁ ଛେଇଁ ଦେସି ଦେଖୁନ୍। ପିଙ୍କି ମଖେଇ ସାଇଥିସି ନ ଦୁବ୍, ମୁଇଁ ଏଟା ମୁଇଁ ବାପାଙ୍କୁ ମଖେଇ ଦେସି, ବାପା ପହେଲା ମତେ ପଇସା ଧରାସନ୍। ତାପରେ ଦେଖୁନ୍, ଏଟା ଅଭିଜ୍ଞାନକେ ମଖାବାର୍କେ ବାହାରି ଗଲୁନ, ଅଭିଜ୍ଞାନ ତାର୍ ହଷ୍ଟେଲରେ ଅଛେ। ତାପରେ ଏଟା ଆସଲାନ ଆମର୍ ବାବୁ। ମୁଇଁ ପହେଲା ମଖେଇ ଦେମି ବାବୁକେ ଦୁବ୍, ତାପରେ ତାର୍ ଝିଅ ମଖାବା। ଆଉ ଇ ଦିନ ନା ସମସ୍ତେ ପ୍ରାୟ ଯେନ୍ ଯେନ୍ ମାନେ କରିଥିଲେ ଛୁଆମାନଙ୍କୁ, ସମସ୍ତେ ତାକର୍ ଘରର୍ ଲୋକ୍ ମଖି ଆସିଥିଲେ। ଗଲା ବର୍ଷ ମୁଇଁ ସ୍କୁଲରେ ଥିଲି ଯେ ମୁଇଁ ଆସି ନା ପାରଲି, କିନ୍ତୁ ତାର୍ ଝିଅ ଯାଇଥିଲା ମଖାବାର୍କେ। ମୋର୍ ମା ନାଇଁ ଆସି କେଁ ବେଲା, ହେଥିର୍ ଲାଗି ମୋର୍ ଶାଶୁ ଇଥର କହିଥିଲେ, ତୁଇ ଯେନ୍ତା ବି ହଉ ତୁଇ ଆସ୍ବୁ କହିଥିଲେ। ଆଉ ସତେ ସେ ଛୁଆମାନେ ସମସ୍ତେ ମାନେ ତାକର୍ ଘରର୍ ଲୋକ୍ ବାଟ୍ ଦେଖୁଥିବେ, ଯାର୍ ମା ମାନେ କରସନ୍ ନା ଜାନିଛନ୍ ଭେଲ୍ ମୋର୍ ମା ଆସ୍ବେ କେଁ ଛେଇଁ ବୋଲିକରି, ବେଲେ ଯିବାର୍ କଥା ବି, ମାନେ ଯେ ପାରୁଛେ ଯେ ଯିବାର୍ କଥା। ଆଉ ଦେଖୁନ୍, ଇଟା ବାବୁକେ ମଖେଇ ଦେଲୁଁ ଦୁବ୍, ଆଉ ଇଟା ସବୁ ପାଖେ ବସିକରି କଥା ହଉଥିସୁଁ। ଆଉ ଛୁଆ ସାଙ୍ଗେ ଯେତେ ଟାଇମ୍ ସ୍ପେଣ୍ଡ କଲେ ବି ନା ବହୁତ ମାନେ ସେଟା ଲାଗ୍ସି, କମ୍ ଲାଗ୍ସି ପୁରା, ବହୁତ ତାପରେ ସୋର୍ ଲାଗ୍ସି। ତାକେ ଭେଟିକିରି ଆଏଲା ପରେ ତ ମତେ ବହୁତ ଆଉ ଟିକେ ସୋର୍ ଲାଗୁଛେ ମତେ। ତାପରେ ହେ ଦିନ ନା ଯେନ୍ ଷ୍ଟାଚୁ ନା ଆସନ୍, ତାକର୍ ବାର୍ଥଡେ ଥିଲା ସ୍କୁଲର, ମାନେ ତାକର୍ ବାର୍ଥଡେ ଥିଲା ଯେ ଏଇଟା ଗୁଟେ ପ୍ରୋଗ୍ରାମ କରୁଥିଲେ ସ୍କୁଲରେ। ତାପରେ ଆମେ ବାବୁକେ ବାଏ କହିକରି ପଲେଇ ଆସ୍ଲୁନ। ଏଇଟା ବହୁତ ଖରାପ ଲାଗ୍ସି ବାବୁକେ ଛାଡ଼ିକିରି ଆସ୍ଲେ, ହେଲେ କାଁ କର୍ମା କହ? ତାର୍ ଫ୍ୟୁଚର ଲାଗି ତ ଦେଇଛୁଁ ସ୍କୁଲରେ, ଆଉ ବହୁତ ଭଲ୍ ପଢ଼ା ହଉଛି ବି ସ୍କୁଲରେ, ଆଉ ବହୁତ ସେ ଇମ୍ପ୍ରୁଭ୍ ବି କଲାନ। ତାପରେ ଦେଖୁନ୍, ଏଇଟା ଆମେ ସମ୍ବଲପୁର ଭିତରେ ପଲେଇ ଆସ୍ଲୁ, ମା ବେଲେ ସମଲେଇ ମାଙ୍କୁ ଦର୍ଶନ କର୍ମା ବେଲେ ଭଲ୍ ବି ଏ। ତାପରେ ଦେଖୁନ୍, ଆମେ ପଲେଇ ଆସ୍ଲୁନ ସମଲେଇ ମାଙ୍କୁ ଦର୍ଶନ କରବାର୍କେ। ମନ୍ଦିର ଭିତରେ ତ ସୁଟ୍ କରି ନାଇଁ ଦିଅନ୍, ବେଲେ ମୁଇଁ ଭିତରଟା ନାଇଁ କରିନ, ଏଇଟା ବାହାରଟା ଟିକେ ଟିକେ କରିଛୁଁ ଦେଖୁନ୍। ଆଉ ଆସିକରି ନା ମତେ ଦୁବ୍ ମଖେଇ ଯିବାର ଥିଲା ମୋର୍ ବାପା କା'କେ, ତ ମୁଇଁ ଆଉ କିଛି ଜଲଖିଆ ପତର୍ ବି ନାଇଁ ଖାଇ, ହେ ତିଖିରି ତୁଖରା ଟିକେ ଖାଇଥିଲୁ ଆମେ, ତିଖିରି କଦେଲ୍ କରି କରି। ପିଙ୍କି ବି ଆଉ କିଛି ନାଇଁ ଖାଇଲା, ତାଇ କାଁଟେ ଖାଇଦେବୁ ରେ ବୋଇଲି, ସେ ବି ଆଉ କିଛି ନାଇଁ ଖାଇଲା, ସେ ବି ତିଖିରି ତୁଖରା ଖାଇଦେଲାନ। ତାପରେ ଦେଖୁନ୍, ଏଇଟା ମନ୍ଦିର୍କେ ଆସ୍ଲୁନ, ଇନ ଦୀପ ଦୁପା ଜାଲି କରି ଫେର୍ ଇନ ହେନ ଦୀପ ଜଲା ହେସି, ମା ଜାଲ୍ଲେ ଦୀପ। ତାପରେ ଆମେ ଏଇଟା ମନ୍ଦିର୍ ଭିତରକେ ଗଲୁ ଆଉ ମାଙ୍କୁ ଦର୍ଶନ କରି କରି ଫେର୍ ବାହାରି କରି ଏଇଟା ଆମେ ପଲେଇ ଆସ୍ଲୁନ। ଦେଖୁନ୍, ଘରକେ ଟିକେ ଆଏସୁଁ, ଆରୁ ଫେର୍ ଆମେ ବାହାରି ଯାଏସୁଁ ପଦମପୁର ଲାଗି। ଦେଖୁନ୍, ପଦମପୁର ପଲେଇ ଆଇଲୁନ ଆମେ। I Hope ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ହେଇଥିବା। ଯଦି ଭଲ୍ ହେଇଥିବା ହେଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ। ଯଦି ଚ୍ୟାନେଲ୍ରେ ନୂଆ ଆନ୍ ବେଲେ ସବସ୍କ୍ରାଇବ୍ କରିଦେବେ। Thanks for watching my video. ଫେର୍ ଭେଟ୍ ପଡ଼ମା ନୂଆ ଭିଡ଼ିଓରେ। ଜୟ ଜଗନ୍ନାଥ, ଜୟ ମା ସମଲେଇ।